ହ୍ୟାଲୋ ଗାଇସ୍, ଆପଣମାନେ ସବେ କେନ୍ତା ଅଛ? ଆଶା କରୁଛେଁ ଭଲ୍ ହିଁ ଥିବ, ଆର୍ ମୁଇଁ ବି ଭଲ୍ ହିଁ ଅଛେଁ। ବେଲେ ଆଜି ଦିନଟା କିଛି ଏନ୍ତା ହିସାବ ନେ ଯାଉଛେ। ଆର୍ ଦେଖି ପାରୁଥିବେ, ବର୍ଷା ହିଁ ବର୍ଷା ହଉଛେ। ସକାଲୁ ନୁ ଉଠଲା ପରେ ଦେଖୁଛେଁ ଯେ ଖାଲି ବର୍ଷା ହିଁ ବର୍ଷା ହଉଛେ। ବେଲେ ଆଜି ହଉଛେ 22 ତାରିଖ, ବେଲେ ଜାନୁଥିବ ଶ୍ରାବଣ ବି ସମଲାନ। ବର୍ଷା ନେ କେନ୍ କେ ହେଲି ଯିବ, କାଣା ହେଲେ କରବ? ତ ଚାଲ, ମୁଇଁ BGMI ଖେଲି ଯାଏସି, ଆର୍ କେ କେ BGMI ଖେଲସ ବେଲେ କମେଣ୍ଟ ବକ୍ସ ନେ କହେବ, ସାଙ୍ଗେ ଖେଲମା BGMI। ବେଲେ ମୁଇଁ ବହୁତ ଦିନ ପରେ ଖେଲଛେଁ BGMI, ବେଲେ ଭଲସେ ଖେଲି ଖୁଲା ନି ପାରବାର୍। ତ ଭଲସେ ଫାୟାର ବଟନ୍ ନକେ ମୋର୍ ଫିଙ୍ଗର ବି ନି ଯିବାର୍ ଦେନ୍। ତ ଚାଲ ଯାଉଁ, ଭଲସେ ଟିକେ ଖେଲମା BGMI। ଆର୍ ଇଆଡ଼େ ପୁରା ସ୍ପେସିଆଲ ପୁଆଲ ଛତି ବନୁଛେ ଆମର୍ ଘରନ। ତ ମସ୍ତ ଲାଗ୍ବା ଆଜି ଖାଇବାର୍ ଲାଗି, ଭାତ ଦୁରା ବେଶୀ ଯିବା ଏନ୍ତା ଲାଗୁଛେ। ଆର୍ ଇଆଡ଼େ ଇଟା କାଁ କାଣା ବନାବା ଯେ, ପୁଟଲ ଝୁନଗା। ତ ଯୋଉ ଆର୍ ଆମେ ଉଡୁଙ୍ଗ ଉଡୁଙ୍ଗ ହେସୁଁ ଛନେ, ଆର୍ ଗାଧି ଗୁଧା ଯିମା କି କେନ୍ କେନ୍ କେ ଯିମା ଯେ ଦେଖୁଛେଁ। ଏନ୍ତା ପାଏ କେନ୍ କେ ହେଲେ ଯିବ, ପୁରା ପରମ ପଧରା ଲାଗୁଛେ। ଆର୍ ମୁଇଁ ବି ତ ହେନ୍ତା ହିଁ ପଧରିଆଟା ଏ। ତ କେନି କାମ କବାର୍ ବି କରିଛେ। ତ ଚଲ, ଗେମ୍ ଗୁମା ଖେଲୁନୁ, ଆର୍ କାଁ କରବା ଆଜି ଦିନଟେ। ଏବାର ତ ଭୁରି ଭୁରି ଚାଲୁଛେ ଫେର୍ ବି। ବେଲେ ମୋର୍ ମା ଆଶା ଅଛନ୍, ବେଲେ ତ କିଛି ଲୋକ୍ ଜାନିଥିବ, କିଛି ଲୋକ୍ ନି ଜାନିଥିବ। ବେଲେ ସର୍ଭେ କରି ଯିବାର ଅଛେ, ବେଲେ ବାହାରି ଯାଇଛୁ ଆମେ ବର୍ଷା ନେ ହିଁ। ଭୁରି ଭୁରି ଚାଲୁଛେ ତାର୍ ଟିକେ ଟିକେ। ତ ଚାଲ ଯାଉଁ ଆରୁ ଆସ୍ମା। କେତେ ହେଲେ ଘରେ ବସିଥିବନ। ବେଲେ ଫେର୍ ମୋର୍ ମା ଜର୍ ଜୁରା ହଉଥିଲା, ବେଲେ 4-5 ଦିନ ନି ଯାଇ। ବେଲେ ଯାଉଛୁଁ ଆଜିକା, ଆଉ ହେତେ ଦିନରଟା ଯେନ୍ ଯେନ୍ଟା ଅଛେ ସେତେ ଘର୍ ବୁଲି ଦେମୁ ବୋଲି ଭାବିଛୁଁ। ତ ଯାଉଁ, କେନ୍ତା କେନ୍ତା ହଉଛେ ଯେ ଦେଖୁଛେଁ। ଦେଖିପାରୁଥିବ, ଆମର୍ ଦୁଆରର ହାଲତ କିଛି ଏନ୍ତା ହିସାବ ନେ ଅଛେ, ପୁରା କାଦୋ କାଦୋ। ଭଲସେ ଯିବ ତ ଭଲସେ ନ ଭାଇ, ନାଇଁ ହେଲେ ଫିସଲି ଗଲେ ପଡ଼ବ, ପୁରା କାଦୋ ସରସରା ହେଇଯିବ। ମାହି ପଡ଼ଲା ବି କାଲିକା। ତ ଚାଲ ଯାଉଁ ଗାଁକୁଲ ବାଟେ, ମୋର୍ ମା ମାନେ ଆସବେନ, ଆଉ ଯିମା ହାଡ଼କେ। ଲାଇକ୍ ସବସ୍କ୍ରାଇବ୍ କଲୁ। କାଣା କାଣା? ଲାଇକ୍ ସବସ୍କ୍ରାଇବ୍ କଲୁ। କଲୁ। ତୋର ଚେନାଲ କି ମୋର୍ ଚେନାଲ? हैं? किसका चैनल? किसका है? कान्हा यादव का। ତ ଦେଖିପାରୁଥିବ, ଗୀତେଶ ଗାଧି ଯାଉଁ ବୋଲଛେ, ବେଲେ ମୁଇଁ ଇହାଦେ ଯିବାର ଅଛେ ମୋର୍ ମା ସାଙ୍ଗେ ସର୍ଭେ କରିଦେ ବାବୁ। ତ ଆସଲେ ଗାଧି ଯିମା, ଅଟକି ଥିବୁ। ଗାଁକୁରର ହାଲତ କିଛି ଏନ୍ତା ହିସାବେ ଅଛେ, କାଦୋ କୁଦା ହେଇକୁନା ଇ ବାଟ ସେ ବାଟ। ଆର୍ ଇଟା ହଉଛେ ଗୀତେଶର ଘର୍, ଆର୍ ମୋର୍ ମା ଇଟା ଆସ୍ଲାନ, ଆର୍ ଇଆଡ଼େ ଭିତରେ ଅଛେ ଆମର୍ ଘର୍। ଦେଖିପାରୁଥିବ, ଇ ଭୂତ ବଙ୍ଗଲାକେ ଦେଖିଲେ ଜାନବ ଯେ ଇଟା ଆମର୍ ଘର୍ ଏ ବୋଲି। ଭାଇ ମାନେ, କାଣା ଇଟା ସିଲେଟ ପଥର ବିକି, କାହା କାହାକେ ଦରକାର? ଆମକୁ ତ ନେବାର୍ ନି ନ ଭାଇ ଇହାଦେ। କିଏ କିଏ ଘିନବ ବୋଲେ ଆସ ରେ। ଇଆଡ଼େ ଅଛେ ଉପରପରା ବାଟ, ଇ ବାଟ ଅଛେ ଆମର୍ ଗାଁର ଉପରପରା। ଆର୍ ଇ ବାଟ ଏନ୍ତା ଯିବ ସିଧା ମେନ୍ ରାସ୍ତା ବାଟେ ଇଆଡ଼େ ଅଛେ। ଆଉ ଇଆଡ଼େ ଗୁଟେ ପରା ଅଛେ। ବୁଝୁ? କାମ ହେବା ଯେ ଦେଖୁଛେ। ଏଟା ମୋର୍ ଭାବି ଦୁକାନ ଯାଇଥିଲେ ଆର୍ ମତେ କୁରକୁରି ନି ଆନଦେଇ। କାଣା ନଉଛ? ଏଇଟା ଆନି ଦେଉଛେ ଯେ, ଆରେ ତେଲ, ଶ୍ୟାମ୍ପୁ, ଚା ଚିନି। ଗୀତେ ତାର୍ ମା ପଲେଇ ଯିବେ ବୋଲି ନୁରି ଆସିଛେ ଏଇଟା। ନା ଗା? ପଇସା ମିଲିଗଲା। ତ ଯୋଉ ଗୀତେଶ ସାଙ୍ଗେ ଯୋଉ ଦୁକାନ କୁରକୁରି ଘିନି। ତ ମୋର୍ ମା ଆଣି ଆସିଛେ ORS, ବୋଲେ ମୁଇଁ ଆନି ଯାଏସି ORS। ବୋଲେ ORS ଦେବାର୍ କାମ ଅଛେ ମେନ୍ଟା। ବୋଲେ ଯୋଉ ORS ଆଣିଛୁ। ଇଆଡ଼େ ଦେଖବାର୍ ଲାଗି ବୋଲେ ଆମର୍ ଗାଁର ଭିଉ ଟିକେ ଖତରନାକ ଦିଶୁଛେ। ବୋଲେ ଡୁଙ୍ଗର ଡୁଙ୍ଗରା ଅଛେ ଏ ବାଟ, ବୋଲେ ଦେଖିପାରୁଥିବ, ପୁରା ଖତରନାକ ଲାଗୁଛେ ଇଆଡ଼ୁ। ଫିଲିଙ୍ଗସ୍ କଡ଼ା ଆସୁଛେ। ଯୋଉ ଘରକେ ବୋଲେ ORS ଟେ ଆନବାର ଅଛେ ପାକେଟ୍ ଟେ, ବୋଲେ ସେ ସର୍ଭେ ନେ ବୋଲେ ORS ଦଉଛନ୍। ବୋଲେ ଯୋଉ ORS ଆନିକି ଛାଣି ଆସୁଛୁ ବୋଲେ। ଆରେ ଗୀତେଶ ସାଙ୍ଗେ ପଛେ ଗାଧି ଯିମା 2-3 ବଜେ ନାଗା। ହଏ। କ୍ୟା କରୁଛୁ ରେ? କ୍ୟା କରୁଛୁ? ହିଟି ପଲେ ଯେ। ତ ଯୋଉ ଆର୍ ORS ଆନମା। ଆମର୍ ଘରର ହାଲତ ତ ନି ଦେଖେଇଦେମି କେବେ କେନ୍ତା। ଯେନ ଯେନ୍ତା ସବ୍ ଇନ ଅଛେ ସୁଇଚ୍ ଟେ, ଦେବ ଇନକେ ଆସିକରି। ଆଉ ଇନ ରଖା ହେଇଛେ ସେ ଉଷ ଉଷା ଯାତାଣା ସବୁ ମୋର୍ ମାରଟା ଆନଲାଟା। ତ ମୁଇଁ ଇନ ଅଛେ କେନ ORS ଟେ ପେଟି ଗୁଟେ ଧରସି। ଆଉ ଯୋଉ ଇ ପେଟିଟେ ନେଇକରି ଚାଲ ଯିମା ଇହାଦେ ଗାଁ ଭିତର ସାଇଡ୍। ଆର୍ ଇଟା ଗୁଟେ ମାକଡ଼ ଇନ ଆ ପାରିକରି ମୋବାଇଲ କୁଚକୁଚେ। ସର୍ଭେର କାମ ବେଲେ ଇଟା ଏନ୍ତା ଚିହ୍ନା ଚୁହ୍ନି ମାନେ ଦେଖବାରଟା। କାହା କାହାକେ ହେଇଛେ କେଁ ହୋ? ତମକେ ହେଇଛେ? ତ ଫଟୋ ଫୁଟା ଦୁଇଟା ଇଟା ମୁଇଁ ଉଠେଇ ଦେସି, ପଠାବାର ଅଛେ ଅଫିସ୍ ନକେ ବେଲେ। ତ ଆର ସରି ଯାଇଥିଲା ଫେର୍ ଘେ, ବେଲେ ହେତି କମ୍ ଥିଲା, ଆରୁ ବେଶୀ ଘର୍ ଟିକେ ଯିବାର ଅଛେ। ବେଲେ ଇଆଡ଼େ ଗୀତେଶ ବାବୁ ନା ଆନି ଦେଇଛେ ଆର 100ଟେ ଫେର୍ ଘେ। ଯୋଉ ତ ଯୋଉ ଆର୍ କେତେଟା ଘର୍ ଅଛେ, ଧୁଇ ଧୁଆ ଦେଇକରି ଜଲ୍ଦି କରି ଯିମା। 12 ବାଜି ଗଲାନ, ଗାଧବାର୍ ନି ଗୀତେଶ ମୁଇଁ। କିଛି ଗଜବ ଲାଗୁଛେ ଇଟା। ତ ଏନ୍ତା ଗଛ୍ ଗୁଛା ଗୁଟେ ନେଇକରି ଜଗାବାର୍ କେ ପଡ଼ବା ଆମର୍ ଘର୍ ନ ବି। ମୋର୍ ମା କେ ନୁ ବେଲେ ତ କିଛି ଗଛ୍ କୁ ନୁ ନି ଏକା ନେସି, ବାକି ଖାଲି ଫୁଲ୍ ଗଛ୍ ଏକା ନେସି, ଆର୍ ଏନ୍ତା ଗଛ୍ ଫୁଟ୍ କିଛି ନି ନିଏ। ନେମା ଗୋ ମା। ତ ନେମୁ ବୋଲଛୁଁ ଇଟା ଗୁଟେ, କେନ୍ତା କରମୁ ଯେ ବେଲେ ଆଜି ନି ନୁ, ଅଲଗା ଦିନ ନେମୁ ନ। ବେଲେ ଆଜି ହେନ୍ତା ବି ଲେଟ୍ ହେଇଗଲାନ, ଆରୁ ଘର୍ ଘର୍ ବୁଲବାର୍ ଅଛେ, ଆଉ ORS ଫାରସ୍ ଦେବାର୍ ଅଛେ। ତ କିଛି ଦିନ ପେଣ୍ଡିଂ ରହେଲା କାମ୍ କରୁଛୁଁ। ଆରେ ମୋର୍ ମା ପୋଡ଼ି ଦେଇଥିଲା, ଆର୍ ଆମର୍ କପା ପୁରା ଧରତନୁ ଜାନିଥିବ ହେନ୍ତା ବି। ତ ଚାଲ। ତ ବର୍ଷାରେ ଭିଜି ଭିଜି ଚାଲିଛେ ଆମର୍ କାମ। ଓ ଲାଗ୍ବା ଟିକେ ଲେଟ୍ ଫେଟ୍। ଆରେ ହେନ ପଚରୁଥିଲେ ମୋର୍ ଚ୍ୟାନେଲ୍ର ନା, ବ୍ଲଗ୍ ବନାସି ଯେ କେନ୍ ଚ୍ୟାନେଲ୍ ବୋଲି। ତ କହିଦଉଥିନି ହେନ ମୋର୍ ଚ୍ୟାନେଲ୍ର ନା। କେନ୍ ହେଲା ଯେ? ଆନା ତ ମତେ ପଢ଼ି ପଢ଼ା ଯିବାନି ଆର୍ କାଣା କେ? ସବୁ ଗଦା ହେଇଛନ୍ ଆରେ। ଇଆଡ଼େ ଦେଖ, ଦେଖ, ଇଆଡ଼େ। ଫଟୋ ଉଠାମା। ଏଇ ସବୁ ମହାଦେବ ବୁଡ଼ି ଯାଇଥିଲା। ତ ଗାଇସ୍, କେନ୍ତା ଦିଖୁଛେଁ କମେଣ୍ଟ ବକ୍ସ ନେ କହେବ। ଆରୁ କେନ୍ତା ଲାଗୁଛେ ଆଜି କହ? ପଢ଼ି ନି ଯାଇ ଯେ ମୋର୍ ସାଙ୍ଗେ ବୁଲୁଛୁ। ଯେନ୍ତା ଲାଗୁଛେ ନା। ବେଲେ ଇଥର ଆସବାର୍ ଲାଗି ଭଲ୍ ଲାଗୁଛେ ଇତାନ। ବେଲେ ଇଆଡ଼େ ଇଟା ନୂଆ ନୂଆ କଂକ୍ରିଟ ବନିଛେ ବେଲେ ମସ୍ତ ଲାଗୁଛେ। ଆର୍ ଆମର୍ ପରା ତ ହେ କଂକ୍ରିଟ ନେ ବି କାଦୋ ହି କାଦୋ ଅଛେ। ଦେଖି ଦୁଖା ପାରୁଥିବ। ପହେଲା ନୁ ଦେଖିଛେ ଆମର୍ ପରାର କେନ୍ତା ହାଲତ ଅଛେ ଯେ କାଦୋ ନେ। ଇଆଡ଼େ ଯାହା ମସ୍ତ ଅଛେ ପୁରା। ଏବେ ଏବେ ବନା ହେଇଛେ ବେଲେ। ତ ଇଠାନେ ହିଁ କାମ୍ ଖତମ୍ ହେଇଯିବା ନ ମେତାନ୍ ଲାଗୁଛେ। ବେଲେ ଗଲେ ଗାଧି ଗୁଧା ଯିମା। ଆଉ ଛନେ ଲାଗ୍ବା ଏନ୍ତା ଲାଗୁଛେ, ଆଉ ଗୁଟେ ଦୁଇଟା ଘର୍ ଦେଇକରି ଯିବାର୍ଟା ନ। ଫାଇନାଲି ହାଡ଼ୁ କାମ୍ କୁମି ସାରି କରି ଆମେ ପଲେଇ ଆସ୍ନୁ ନ। ଖତମ୍ ହେଇଗଲା ଆଜିର୍ କାହାନୀ। ବେଲେ ଇହାଦେ ଯୋଉ ଗୀତେଶ ସାଙ୍ଗେ ଗାଧି ଗୁଧା ଯିମା। ହେନ୍ତା ବାଜି ଥିବା ନ 1 ଲେଖେନ୍ ଲାଗୁଛେ ମତେ। ତ ଦେଖି ପାରୁଥିବେ, ଇଆଡ଼େ କେନ୍ତା ଖତରନାକ ଲାଗୁଛେ ଇଆଡ଼ୁ ଦେଖବାର୍ ଲାଗି। ବେଲେ ଦେଖି ପାରୁଥିବେ ଆମେ ଘରକେ ଆସ୍ନୁ ନ। ଆର୍ ଇହାଦେ ଆସ୍ଲା ବେଲେ ମୁଇଁ ଇଠାନେ ଯାଇଥିନି ନ ଫିସ୍ଲି। ବେଲେ ଯୋଉ ମୁଇଁ ଟାୱେଲ ଟୁଉଲା ସାବୁନ ସୁବୁନା ଧରସି, ଆର୍ ଗୀତେଶ ସାଙ୍ଗେ ଯିମା ଗାଧି ବନ୍ ଆଡ଼େ। और हम लोग चले नहाने ଗୀତେଶ ବବୁଆ ସାଙ୍ଗେ। ପୁରା ଫୁଲ୍ ଫୁଲ୍ ଉଧଲି ଜାନସୁ ତ? ହଏ। ହଁ, ଦେଖ, ଉଧଲି ଜାନସି ବୋଲଛେ। ମଜା ତ ଯିବା ପରେ ଗୀତେଶ ଏକଲା। ଯିବୁ? ମଜା ପାଇନି ଯୋଉ। କେନ୍ ଲାଗି? ହେଁ? ହେତେ ତ ଜାନି ପାରୁ ଖାଲି। ଇଆଡ଼େ ପୁରା ରାସ୍ତା କାଦୋ କାଦୋ ହେଇଛେ। ଆର୍ ଯିମୁ ଆମେ ଗାଧେଇ। ଦେ ଧନୀ ପିଲା ଗାଧି ଗୁଧା କରି ରେଡ଼ି ପୁରା। ତ ଇଟା ହଉଛେ ଆମର୍ ଗାଁର ବନ୍। ଆର୍ ଯିମୁ ଆମେ ଗାଧମା। ଆର୍ ହେ ମୂଷାକେ ଡାକନି ଆସ୍ଲା ବେଲେ ଅଟକ ଗାଧ୍ ଯିମା ବୋଲି, ଶୁନଲାନି। ତ ଇଟା ଆମେ ଗାଧି ଗୁଧା ସାରନୁ। ଆର୍ ଇ ହୁଡ଼ା କୁଦା କଲା ବେଲେ ଟିକେ ଗାଧଲା ବେଲେ ସୁଟିଂ ସୁଟିଂ ଆନି କରି। ତ ଯୋଉ ଜଲ୍ଦି ଘରକେ, 1 ବାଜି, 1:30 ହେଇଗଲାନ, ଭୋକ୍ ଲାଗଲାନ। ଯୋଉ ଖାଇ ଖୁଆ କରି ସେମାନେ ହେଲେ ଗେମ୍ ଖେଲମା। ଏଇଟା ହଉଛେ ଆମର୍ ଗାଁର କିଛି ଚିଟି ମିଟି ସ୍କୁଲ, କିଛି ଏନ୍ତା ହିସାବ ମାନେ ଅଛେ। ଆର୍ ଇଆଡ଼େ ଚାଟି ମାନେ କୁଛ କୁଛ କରତ ହେ। ତ ଏଥିରେ କିଛି ଲଫଡ଼ା ଲୁଫଡ଼ି ଅଛେ। ବେଲେ ଲଫଡ଼ା ଲୁଫଡ଼ି ଟିକେ ଅଛେ ବେଲେ ସ୍କୁଲ କିଛି ବନା ବନି ନି କରବାର ବାଡ଼ା ଫାଡ଼ା। ତ ହେଥିର୍ ଲାଗି ଏନ୍ତା ହେଇ ପଡ଼ିଛେ। ये कौन है? ये बैट कैप्टन, बैट कैप्टन। ତ ଯୋଉ ବେଶୀ ଭୋକ୍ ଲାଗଲାନ ମତେ ଟିକେ। ଯେ ଇନ ଏକଲା ଏକଲା ଖେଇ ଦଉଛେ ନ, ମତେ ନି ଅଟକି କରି। କେଁ ଯେ ନି ଅଟକିଲୁ ମତେ, ହେ ରେ? ବଣ୍ଡେ କରୁଛୁ। ତ ଚଲ, ମୁଇଁ ବି ଖେସି ନା, ଭୋକ୍ ଭୁକା ଲାଗଲାନ। ବେଲେ ଯୋଉ ଖେମା, କେଁ କେଁ ତୁନ୍ ହେଇଛେ ଯେ ଦେଖୁଛେଁ। ଯେନ୍ତା କି ଦେଖି ପାରୁଥିବେ, ଇଟା ମୁଇଁ ଖେଇ ବସିଛେଁ। ଆର୍ ଯେନ୍ତା କି କହିଥିନି, ଇଆଡ଼େ ଦେଲ୍ ଭାତ୍, ଆଉ ଇଟା ପୁଟଲ୍ ଆଲୁ, ଆର୍ ଇଆଡ଼େ ଇଟା ପୁଆଲ୍ ଛତି, ଯେନ୍ତା ଦେଖିଥିନି ହେତେବେଲେ। ତ ଖେସି ଆଉ ଲାଇନ୍ ନୁନା ବି ଆସ୍ଲା, ନହେଲେ ମୋବାଇଲ୍ ଚାର୍ଜ ଟିକେ ବସେଇଦେମା। ଆର୍ କେ ଶୋଇକିରି ଉଠଲା ପରେ ବି ଦେଖୁଛେଁ ଯେ ବର୍ଷା ଛାଡ଼ବାର୍ ନି ତେଲ୍, ଏତେ ବେଲ୍ ତକ୍ ହେଲାନ। ଘରେ ଶୋଇଥିନି ବେଲେ ପପୁ ବ୍ରୋ ଆସ୍ଲା ଆର୍ ଧରି ଆନଛେ ମତେ ଇଆଡ଼େ। ବେଲେ ତାର୍ କାମ୍ ଟିକେ ଅଛେ। ବେଲେ ଇଟା ସରୋଜ ଘର୍ ଖେତ୍କେ ଆସିଛୁ ନ। ତ ଇଆଡ଼େ ଯାଉଛୁଁ ମୁଇଁ, ଫେର୍ ବାଟ୍ ଭଲସେ ଦେଖବାର୍ ନି। ଯେନ୍ ଯେନ୍ ଆଡ଼େ ଯାଉଛୁଁ, ଯାଉଛୁଁ। ଚାଲୁଛେ ଭାଇନା କାଡ଼େ। ଆରୁ ବର୍ଷା ତ ଛାଡ଼ବାର୍ ନି। ଗାଡ଼କେ ଉତରାଲା ବେଲେ ଉତରେଇ ଦେଇଛେଁ ଭାଇ। କିନ୍ତୁ ଚଢ଼େଇ ପାରବା କି ନି ଯେ ଭାଇ ନା। ଓ, ହଁ, ଚଢ଼େଇ ଚୁଢ଼ା ପାରଲା। ତ ଯୋଉ ଇଆଡ଼ୁ ବାଟ ଗୁନ୍ଦିଲି ଯାଇଥିନୁ, ବେଲେ ଆକାଡ଼ୁ କରି ଯିମା। ଭିଉ ପୁରା ଖତରନାକ ଦିଶୁଛେ ଆକ୍ଚୁଆଲି ରେ, କ୍ୟାମେରାରେ ଟିକେ ଜନା ନି ଯିବାର, ରିଆଲିଟିରେ ଦେଖିଲେ ପୁରା ଖତରନାକ ଲାଗୁଛେ। ଆର୍ ଯିବାର ଅଛେ ଆମକୁ ଇହାଦେ ଇଆଡ଼ୁ କରି। ଆମର କାଁ ହେଇକରି ମୁଇଁ ନି ଦେଖବାର, ପଛକଟାରେ ଦେଖିଛି। ବୋଇଲେ ଯୋଉ ଆର୍ ହିଆଡ଼କେ କାଁ କାଣା କରୁଛେ ଦେଖୁଛେ। ଆର୍ ଇଟା ଇଟାର ଭୁରକୁଟି ଝୁରି ଧରିଛି ଆମର ଗାଁକେ ଆସିକରି। ଏଡ଼କି ବଡ଼ କବାର୍ ଲାଗି ଆମେ କେତେ ଦୂର ବୁଲିକରି ଆସିଛୁଁ, ଖାଲି ଫଟୋଟେ ଉଠାବାର୍ ଲାଗି। ଆଉ ଇଟା ସୁରଜ ବ୍ରୋର ଖେତ୍ ଦେଖି ପାରୁଥିବ, ଇନୁ ପୁରା ସିଆଡ଼ୁ କରି ଏନ୍ତା କରି, ଏନ୍ତା କରି ସବୁଆଡ଼େ ପୁରା ଧାନ୍ ହି ଧାନ୍ କରସି। ବୁଦ୍ଧି ଇଟା ଡୁଲି ଭିତରେ ନୁଚି ଅଷାଢ଼ ମାସେ ପୁରା। ହଁ, କହ। ଆଉ ଦେଖିଥିବ ଆମେ କେତେ ଜାଗା ବୁଲନୁ ଆର୍ ବହୁତଟେ ଜାଗା ବୁଲନୁ, ବର୍ଷା ବର୍ଷି ଟିକେ ଛାଡ଼ଲା ବେଲକେ, ଆର୍ ବର୍ଷା ନାଇଁ ଭିଜି ଭିଜି ମତେ ଧରି ନେଇଥିଲା ହେ ବାଟେ। ଆର୍ ଆଜିର୍ ଦିନ କେନ୍ତା ଗଲା ତ ଦେଖି ପାରୁଥିବ। ଆର୍ ଯଦି ଭିଡିଓ ଭଲ୍ ଲାଗଲା ତ ଲାଇକ୍, କମେଣ୍ଟ, ସେୟାର ଆର୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ଫେର୍ ଥରେ ଭେଟମା ଆର୍ ଗୁଟେ ବ୍ଲଗ୍ ନେ।